ଜୁହାର, ଜୟ ମା ସମଲେଇ ଗାଇସ୍, welcome କରୁଛେଁ ଆମର ଫେର୍ ଗୁଟେ ମିନି ବ୍ଲଗ୍‌ରେ। ତ ଆଜିର୍ ଦେଖୁନ୍, ମହୁଲ ବେଟି ଆସିଛୁଁ, ମହୁଲ ପଡ଼ି ଯାଇନା, ପଡ଼ବାର୍ ବାକି। ଜଙ୍ଗଲଟା ଦେଖି ପାରୁଥିବ, କେତେ ଖାଲି ଖାଲି, ସବୁ ବେଲା ପୁରି ଗଲାନ। ଆଉ ଏଇ ଗଛ୍ ମାନେ ସବୁ ଖାଲି ଖାଲି ଦିଖୁଛି। ତ ଆଜିର୍ ମହୁଲ ପଡୁଛେ କି ନା ପଡ଼ବାର୍ ଦେଖୁଁ। ଆରୁ ତ ଗାଇସ୍, ଇଟା ହଉଛି ସେ ଖୋଲି ଯିବାର ରାସ୍ତା ଯେନ୍ଟା ବନୁଛେ। ଆରୁ ଇଆଡ଼େ ଦେଖି ପାରୁଥିବ, ଏଇଟା ଘେଁଟି ମାନେ ସବୁ ପଡ଼ିଛେ। ବାକି ରାସ୍ତାଟା କ୍ଲିୟର ହେଇ ସାରିଲାନ। ଯେନ୍ ଖୋଲକେ ଯିବାର୍ ଲାଗି କେଚଡ଼ା ରାସ୍ତା ଥିଲା। ଆରୁ ଇଟା ହଉଛି ସେ ଜଙ୍ଗଲ ଯେନ୍‌କେ ଆମେ ମହୁଲ ବେଟି ଆସିଛୁଁ। ତ ଦେଖୁନ୍, ମହୁଲ ମାନେ କେତେ କାଣା ପଡ଼ିଯାଇଛେ। ଆଉ ଜଙ୍ଗଲ ସବୁ ପୁଡ଼ି ଯାଇଛେ, ଦେଖି ପାରୁଥିବ, ଚାତର ବି ହେଇଛେ। ଆରୁ ଇଟା ଖୋଲ ନିକେ ବନବାର ରାସ୍ତାଟା, ଯେନ୍ଟା ଆମର ଭଟଲି ବାଟୁ ଆସବା ଏ ରାସ୍ତା। ଆରୁ ଇଆଡ଼େ ନଲିଚୁଆଁ ବାଟୁ ଆସବେ, ଏଟା ସିଧା ଯିବା ଡାଇରେକ୍ଟ ଆପଖୋଲ। ଆଉ ଆଗାଡ଼େ ଅଛି ଫରେଷ୍ଟ କ୍ୟାମ୍ପ, ଦେଖି ନଉଛେଁ ତମକୁ, ଯଦି ଡାଇରେକ୍ଟ ଆସବେ। ଆରୁ ଏଇଟା ସେ ଆପଖୋଲର ଘାଟି, ଯେନ୍ଟା ନାକା ପଛକେ ଟିକେ ପଡ଼ବା। ଆରୁ ଏଇଟା ନଲିଚୁଆଁ ବାଟୁ ଆସବେ। ଗାଇସ୍, ଇନେ ଧୟା ଗୁଟେ ପଡ଼ିଯାଇଛି ଏଇଟା। ଆମେ ଗାଡ଼ି ନମା, ଇନେ ଗୁଟେ ବାନ୍ଧି ନମା, ଗଛ ଗୁଟେ ଦେଖିପାରୁଥିବ, ବଡ଼ ଧୟା ଗୁଟେ। ବାକି ତ ଏ ଧୟାକେ ବାନ୍ଧି ନମା ଏନୁ, ପଡ଼ି ଯାଇଥିଲା ଯେନ୍ଟା। ଏନୁ ବାନ୍ଧି ନମା। ବେଶୀଟା। ତ ଏନୁ ବାନ୍ଧି କରି ଏନେ ଥୋଇନମା। ତ ରେଡି ହେଇଗଲା ସେ ଧୟାଟା। ଫାଇନାଲି ଗଛ ଉପରେ ଏଇଟା ଦେଖିପାରୁଥିବ। ତ ଯେବେ ବି ଆସିଲେ ଲୋକେସନ୍ ଟ୍ରାକ୍ ମାରବ, ମାଇପାଲି ଝାରୁପରା, ହେଦି ବାଟ ଅଛି ଆପଖୋଲ ନିକେ ଆସବାର୍ ଲାଗି। ତ ଆରୁ ଏଇ ମହୁଲ ଗଛ ତଲେ କୁକୁରକେ ଆମେ ଆନିଛୁ, ମହୁଲ ବେଟି ଆସିଛୁ ବେଲେ। ଆରୁ ଇଆଡ଼େ ବେଟୁଛନ୍ ଦେଖୁନ୍। ଆରୁ ଏଇ କୁକୁର ଆସିଛେ, ଖାଲି ଦୌଡ଼ୁଛି ଝାମେଲା। ବାକି ଦେଖିପାରୁଥିବ, ଏଇଟା ମହୁଲ ଗଛ, କୁଚି ମାନେ ବି ଏଇଟା ଆସିଛେ ମହୁଲ କୁଚି। ତ ମହୁଲ ବି ପଡ଼ିଛେ କେନ୍ତା ମାତ୍ରାରେ ଦେଖୁନ୍। ଏଇଟା ମହୁଲ ବାଲକୁନି ଦେଖି ସାରିଲେନ। ଆରୁ ଦେଖୁନ୍, ବହୁତ ବଡ଼ ବଡ଼ ମହୁଲ ଗଛ ମାନେ ବି ଅଛି ସବୁଆଡ଼େ। ଏଇଟା ଜଙ୍ଗଲ ପୁଡ଼ି ବି ସାରିଲାନ ଥରେ। ଦେଖୁନ୍। ବେଲେ ଜଙ୍ଗଲରେ ଯିଏ ଯୁଆ ଟିକେ ନା ଲଗାବେ।